D2D ସମ୍ବଲପୁରିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା, ସେଟା ସମ୍ବଲପୁରୀ ଭାଷାରେ ହଉ ବୋଲି ଯେନ୍ ଅନଶନ ଚାଲିଥିଲା, ସେ ଅନଶନରେ ଅର୍ପଣ ଦାଦା ତାକର କ୍ରିଏଟିଭିଟି ଦେଖେଇଥିଲେ। କଂସ ଭୂମିକାରେ ସେ ସବୁ ସପିଂ ମଲ୍ ମାନକେ ବୁଲିଥିଲେ, ଆଉ ସେନୁ ସେ ସମ୍ବଲପୁରୀ କପଟା ମାଗିଥିଲେ। ସପିଂ ମଲ୍‌ରେ ସମ୍ବଲପୁରୀ କପଟା ନା ଦେଖେଇକରି ସମ୍ବଲପୁରୀ ଛପା ଶାଢ଼ୀ ଦେଖେଇଥିଲେ। ତ ସେନୁ ଅର୍ପଣ ଦାଦା ତାହାକୁ ବହୁତ ରାଗ ହେଇଥିଲେ କଂସ ଭୂମିକା ନେଇକରି। ଚାଲୁନ୍, ଭିଡିଓକେ ଦେଖମା, ସେ କାଣା କହିଛନ୍ ଯେ। ଇଟା ସମ୍ବଲପୁରୀ କପଡ଼ା। ସମ୍ବଲପୁରୀ କପଡ଼ାର ଛପା ଇନୁ ରଖାଯାଇଛେ। ମୁଇଁ ଆପଣଙ୍କର ଯିଏ ମାଲିକ ଅଛନ୍, ଦଉଛେ ଆଦେଶ, ବରଗଡ଼ ମାଟିରେ ହଜାର ହଜାର ବୁନକାର ମାନେ ଘରରୁ ଦାଦନ ଖଟି ଯିବାର୍‌କେ ପଡଲାନ ଇ କପଟା ଲାଗି ବୋଲି। ଇ କପଟା ଲାଗି ଆମର୍ ହାତ ବୁନା କପଡ଼ା ଆଉ ବିକ୍ରି ନାଇଁ ହେବାର୍। ଆମର୍ ଯେନ୍ ବୁନାକାର ମାନେ ଅଛନ୍, ସେମାନଙ୍କର ଜୀବନ ଯାପନ ଉପରେ ବିପଦ ପଡ଼ିଛେ। ଇଥିଲାଗି ଦାୟୀ କିଏ? ଆମେ ମାନେ ଏନ୍ତା କପଟା ଯଦି ଆମେ ବିକଲା, ଇଟା ତ ଶସ୍ତା ଥିବା, ହାତ ବୁନାଟା ମହଙ୍ଗା ହେ, ତ ସେଥିଲାଗି ଇଟା ଲୋକ୍ ଘିନବେ, ହାତ ବୁନାଟା କିଏ ଘିନବା? ବୁନାକାର କାହିଁ ଯିବା? ଆପଣଙ୍କୁ ମୁଇଁ ଫ୍ୟାମିଲି ବଜାରର ମାଲିକ, କର୍ମୀ ମାନଙ୍କୁ ଦଉଛେ ଆଦେଶ, ଇ ଛପା କପଡ଼ା ବନ୍ଦ କରିଦଉନ୍। ବିକବାର ଅଛେ ଅରିଜିନାଲ ବୁନଲାଟା, ହାତେ ବୁନଲାଟା ଆନିକରି ବିକୁନ୍, ନାଇଁ ତ ନାଇଁ ପଛେ ବିକୁନ୍। ଇ ଛପା କପଡ଼ା ନେଇକରି ଆମର୍ କୋଶଲକେ ଅପମାନ ନାଇଁ କରୁନ୍, ଆପଣଙ୍କୁ ଦଉଛେ ମୁଇଁ ଆଦେଶ। ମହାରାଜ କଂସଙ୍କର ଇ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍ ଆଉ ସବୁ ସପିଂ ମଲ୍ ମାନଙ୍କୁ ଜନଉନ୍, ସେମାନେ ବି ସମ୍ବଲପୁରୀ କପଟା ରଖୁନ୍, ଯେନ୍ଟା କି ହାତ ବୁନାର କପଟା। ଏନ୍ତା ଅପଡେଟ୍ ମାନେ ଆପଣମାନେ ଜାନବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ପାଖରେ ଥିବାର ବେଲ୍ ଆଇକନ୍‌କେ ଦବୁନ୍, ଯାହା ଦ୍ୱାରା କି ନୋଟିଫିକେସନ୍ ଆପଣମାନଙ୍କକେ ସର୍ବପ୍ରଥମେ ଯାଇପାରବା। ଜୟ ମା ସମଲେଇ, ଜୟ କୋଶଲ।